ଜୁହାର, ଜୟ ମା ସମଲେଇ, ଜୟ କୋଶଲ। ତ ଫ୍ରେଣ୍ଡସ୍, ଆମର୍ ଓଡ଼ିଶା, ପଶ୍ଚିମ ଓଡ଼ିଶାନେ କାଣା ଚାଲିଛେ ଯେ ତ ହେଟା କହବାକେ ନାଇଁ ପଡ଼େ, କହବାକେ ନାଇଁ ଲାଗେ କାହାକେ ବି, ସବେ ଜାନିଛନ୍। ଆର୍ ସବସେ ପହଲା ତ ମୁଇଁ ଗୁଟେ ସମ୍ବଲପୁରିଆ ଏ, ପଶ୍ଚିମ ଓଡ଼ିଶାର ପିଲା ଏ, ପଶ୍ଚିମ ଓଡ଼ିଶାର ଛୁଆ ଏ, ମା ସମଲେଇର ଛୁଆ ଏ। ତ ଫ୍ରେଣ୍ଡସ୍, ମୁଇଁ ଗୁଟେ କମେଣ୍ଟ ଗୁଟେ ଆପଣମାନକେ ଦେଖାମି, ସ୍କ୍ରିନ୍‌ନେ ଲଗେଇ ଦଉଛେଁ, ଦେଖବେ। ଇ କମେଣ୍ଟରେ କାଣା ଲେଖା ହେଇଛେ, ଥରେ ପଢ଼ି ଦିଅନ୍। ଦେଖଲେ, କାଣା ଲେଖା ହେଇଛେ ଜାନି ପାରଲେ ତ? ତ ହେତିନେ ଗୁଟେ ଭାଇ ଗୁଟେ, ସେ ଭାଇ କିନି କମେଣ୍ଟ କରିଛେ ଯେ କାଣା ଲେଖିଛେ କି ପଶ୍ଚିମ ଓଡ଼ିଶା ବାଲେ ପୂର୍ବ ଓଡ଼ିଶାର ସବୁ ଖଣି ଖଦାନରୁ ଯେତେ ଟଙ୍କା ପଇସା ରୋଜଗାର ହଉଛେ ସେନୁ ଚଲୁଛନ୍, ତାହା ଲେଖିଛେ। ତ ଭାଇ, ତତେ ଲାଜ୍ ସରମ୍ ଖଣେ ଅଛେ କି ନାଇଁ ନା? ପୂର୍ବ ଓଡ଼ିଶାନେ କେତେଟା ଖଣି ଖଦାନ ଅଛେ ଆର୍ ପଶ୍ଚିମ ଓଡ଼ିଶାନେ କେତେଟା ଖଣି ଖଦାନ ଅଛେ ଯେ କିନି ସେଟା ଟିକେ ସୋର୍ କର୍, ସେଟା ଟିକେ ରିସର୍ଚ୍ଚ କର୍, ତାପରେ କହବୁ ଇ ବାବଦେ। ଆଗରୁ କାଣା ବଲସନ୍ ଯେ ତମର୍ ଓଡ଼ିଆନେ କାଣା ଅଛେ କି ତମର୍, କାଣା ବଲସନ୍, ତୁମର୍ ଆଡ଼େ ଧୂଆଁ ବୁଲଉଛନ୍। ତ କିଛି ନି ଜାନିକିନା କହବାରଟା ଭଲ୍ ନାଇଁସେ, ହେଲା। ଆର୍ ଗୁଟେ ଇ ଦିଦି ଗୁଟେ କହିଛନ୍, ଇ ଦିଦି, ଏ ଦେଖ, ସ୍କ୍ରିନ୍‌ନେ ଲଗେଇ ଦଉଛେଁ, ଇ ଦିଦି କହିଛନ୍ ଯେ ସମ୍ବଲପୁରୀ ଭାଷାଟେ ଗୋଟେ ବୁଲସିଟ୍ ଲାଙ୍ଗୁଏଜ୍। ସମ୍ବଲପୁରୀ ଲାଙ୍ଗୁଏଜରେ ଯୋଉ ତାକୁ ଡବ୍ କରାଗଲା, ଏଟା ଟୋଟାଲି ବୁଲସିଟ୍ ନନସେନ୍ସ ଜିନିଷ। ବୁଲସିଟ୍, ବୁଲସିଟ୍ ଲାଙ୍ଗୁଏଜ୍ କହୁଛନ୍। ହଏ ହୋ ନାନୀ, ହଏ ହୋ ବଡ଼ମା, ତମେ ଯେନ୍ ଆମର୍ ଭାଷାକେ, ସମ୍ବଲପୁରୀ ଭାଷାକେ ବୁଲସିଟ୍ କହୁଛ ଯେ, ତମେ ଇ ରିଲ୍ସ ବନେଇଛ ଯେ କେଁ ତମର୍ ରିଲ୍ ନେ ବନେଇଛ କି ମାଲାୟାଲମ୍ ନେ ବନେଇଛ? ଆଘେ ନିଜର୍ ଭିତରେ କିନି ଝାଙ୍କିକିନା ଦେଖ ତାଲ୍, ନିଜର୍ ଭିତରେ କେତେ ମଇଲା ଅଛେ ଯେ, ତାପରେ ଦୁସରା ଲୋକକେ କହବ, ଦୁସରା ଭାଷାକେ କହବ, ଦୁସରା ସଂସ୍କୃତିକେ କହବ, କଲାକେ କହବ। ପଲେଇ ଆସଲେ କିନ୍ କିନ୍ ଗୁଟେ କହବାକେ ସମ୍ବଲପୁରୀ ଭାଷା ଗୁଟେ ବୁଲସିଟ୍ ଏ। ତମକେ ଲାଜ୍ ସରମ୍ ଖଣେ ଅଛେ କି ନି ନା? ତମେ ମାନେ ଯେନ୍ ଆମର୍ କଲା ସଂସ୍କୃତି, ଆମର୍ ଭାଷାକେ ଯେନ୍ କଥା ନିକିନା କଥା କହୁଛ, ତ ଆଘେ ଗୁଟେ ଥର କିନି ଝାଙ୍କିକିନା ଦେଖ, ଆଘେ ଗୁଟେ ଥର ଚାରିଆଡ଼େ ଦେଖିକିନା ଦେଖ, ଇଣ୍ଟରନେଟ୍ ନେ ସର୍ଚ୍ଚ କରିକିନା ଦେଖ, ତାପରେ କହବ ଯେ ଆମର୍ ସମ୍ବଲପୁରୀ ବଜା, ଆମର୍ ସମ୍ବଲପୁରୀ ଗୀତ୍, ଆମର୍ ସମ୍ବଲପୁରୀ ଭାଷା କେନ୍ ଆଡ଼େ ବାଜୁଛେ। ସୁପରଷ୍ଟାର ରଜନୀକାନ୍ତକେ ତ ଜାନିଥିବ, ତାର୍ ଫିଲ୍ମ ନେ ପେଟା ସଙ୍ଗ୍ ନେ କିନି ବାଜିଛେ ସମ୍ବଲପୁରୀ ଭାଷା। ସମ୍ବଲପୁରୀ ଧୁନ୍‌ନେ ନାଚଲେ ସାଉଥ୍ ସୁପରଷ୍ଟାର ରଜନୀକାନ୍ତ। ପଶ୍ଚିମ ଓଡ଼ିଶାର ପରିଚୟ ସମ୍ବଲପୁରୀ ଧୁନ୍‌କେ ନେଇକରି ବନା ହଉଛେ ତାମିଲ ଫିଲ୍ମର ଗୀତ୍। ଧୁନ୍ ପ୍ରସ୍ତୁତି ହଉଛେ ତାମିଲ ଫିଲ୍ମର ଗୀତ୍ ପେଟାନେ। ଧୁନ୍ ପ୍ରସ୍ତୁତିନେ ଲାଗି ପଡ଼ିଛନ୍ ଓଡ଼ିଶାର ଦକ୍ଷିଣକାଳୀ ସିଂବଜାର ଟିମ୍ ସଦସ୍ୟ। କାରଣ ସମ୍ବଲପୁରୀ ଧୁନ୍‌ନେ ବନା ହେଇଥିବାର ଗୀତ୍‌ନେ ନଜର ଆସବେ ସାଉଥ୍ ମେଗାଷ୍ଟାର ରଜନୀକାନ୍ତ। ତମେ କାଣା କହୁଛ? ତମେ ଇ ଭାଷା ବିଷୟନେ କାଣା ଜାନିଛ କହ ତ? ଛୁଚାଟାକେ କିନି ସମ୍ବଲପୁରୀ ଭାଷା ଗୁଟେ ବୁଲସିଟ୍ ଏ। ଲାଜ୍ ସରମ୍ ଖଣେ ବି ନି ନା ତମେ। ପହେଲା ତମର୍ ଭିତରେ ଜାକିକିନା ଦେଖ, ତମର୍ ଭିତରେ ନେ କାଣା ଅଛେ, କେତେ ମଇଲା ଅଛେ, କେତେ କିନି ଖରାପ୍ ଜିନିଷ୍ ଅଛେ, ତାର୍ ସେଟା ଦେଖବ, ତାପରେ କିନି ଦୁସରା ଲୋକକେ କହବ। ଆର୍ ଗୁଟେ କଥାଟେ, ଆମର୍ ପଶ୍ଚିମ ଓଡ଼ିଶାର ସବୁ ଲୋକକେ ମୁଇଁ ଗୁଟେ କଥାଟେ କହବାକେ ଚାହୁଁଛେଁ ଯେ ଏନ୍ତା କମେଣ୍ଟ ମାଧ୍ୟମରେ କିନି ଲଢ଼ଲେ କି ପୋଷ୍ଟ କରୁଥିଲେ, ମିମ୍ ବନଉଥିଲେ, ଆମର୍ ରାଇଜ୍ କିନି ଆମକେ ନାଇଁ ମିଲିପାରେ, ଆମର୍ ଭାଷା ଆମକେ ନାଇଁ ମିଲିପାରେ। ଦେଖ ଭାଇମାନେ, ଦେଖ ମୋର୍ କକା, ବବା, ବଡ଼ମା ଯେତେ ଅଛ, ଦଦା ଭାଇମାନେ ଯେତେ ଅଛ, ଶୁନ, ମୋର୍ କଥା ଟିକେ ଶୁନ। ଆରୁ ସଭେ କିନି ଏକ୍ ହୁଅ, ଗାଁ ମାନକେ, ପଞ୍ଚାୟତ ମାନକେ, ୱାର୍ଡ଼ ମାନକେ ଗୁଟେ ଗୁଟେ ସଂଗଠନ କର, ବନା ହା, ଆର୍ କିନି ଆମର୍ କିନି କଲା ସଂସ୍କୃତିକେ, ଆମର୍ କିନି ଭାଷାକେ, ଆମର୍ ରାଜ୍ୟକେ, ଆମକେ କୋଶଲ ରାଜ୍ୟ ବନାବାର୍ ଅଛେ, ତ ସବୁ ଲୋକ୍ ଏକ୍ ହୁଅ। ଏନ୍ତା କିନା କମେଣ୍ଟରେ ଖାଲି କହିଦେମୁ ଜୟ କୋଶଲ, ଜୟ କୋଶଲ, ତ କେନ୍ତା କିନା କୋଶଲ ରାଜ୍ୟ ବନବା କହ? ସବୁ ଲୋକ୍ ଏକ୍ ହେଲେ ଏକା କୋଶଲ ରାଜ୍ୟ ବନବା। ତ ସେଥିର୍ ଲାଗି ସଭେ ଏକ୍ ହୁଅ, ଆର୍ ଗୁଟେ ମତ୍ ହେଇକିନା କୋଶଲ ରାଜ୍ୟର ଦାବି କର, ତେବେ ଯାଇକିନା ଦେଖବ ଆମର୍ କୋଶଲ ରାଜ୍ୟ ସିଓର ବନବା, ନିହାତି ବନବା। ଏତ୍କି କହିକିନା ମୁଇଁ ରହବାକେ ଚାହେମି। ଜୟ ମା ସମଲେଇ, ଜୟ କୋଶଲ, ଭାରତ ମାତା କି ଜୟ।